ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆଉ ଏଇଟା ସକାଲର 8:30 ହେଇଛେ। ଆଉ ଆମେ ଫାଇନାଲି ଆସାମରୁ ଗୁଆହାଟୀକେ ପଲେଇ ଆସ୍ଲୁ ଆଣ୍ଟି ଅଙ୍କଲକେ ଛାଡ଼ି କରି। ଆଣ୍ଟିର ମା ଘର୍ ତ, ବେଲେ ସେ 2-3 ଦିନ୍ ହେନୁ ରହେବେ। ଆଉ ଆମେ ଏଇଟା ବୁଲବାର୍ ଲାଗି ଯାଉଛୁ। ଆଉ ଏଇଟା ଆମେ ଟେମ୍ପୁରେ, ମା, ମୁଇଁ ଆଉ ମୋର୍ ହଜବେଣ୍ଡ ହେଇକରି ଏଇଟା ଆମେ ଏୟାରପୋର୍ଟକେ ଯାଉଛୁଁ। ଆମର୍ ଫ୍ଲାଇଟ୍ ଅଛେ। ଆଉ ଏଇଟା ସକାଲ ବର୍ଷା ହଉଥିଲା, ବହୁତ ସୁନ୍ଦର ସିନ୍ ସିନେରୀ ଭଲ୍ ଲାଗୁଥିଲା। ଦେଖୁନ୍, ପୁରା କେନ୍ତା କେନ୍ତା ବଢ଼ିଆ ଦିଶଛି, ମତେ ତ ବହୁତ ଭଲ୍ ଲାଗଲା। ବର୍ଷା ଟିକେ ଟିକେ ହୁଏ, ଫିର୍ ଛାଡ଼ିଯାଏ, ବାଦଲିଆ ପାଗ୍ ଭଲ୍ ଲାଗଲା। ଆଉ ଏୟାରପୋର୍ଟକେ ଯିବାର୍ ଲାଗି 10 କିଲୋମିଟର, ଟିକେ ଲେଟ୍ ଲାଗଲା ଆମକୁ ପହଞ୍ଚିବାର୍ ଲାଗି। ଆଉ ଆମେ ଯଉଛୁଁ ସିନ୍ ସିନେରୀ ସାଙ୍ଗେ, ବହୁତ ସୁନ୍ଦର ଦିଶୁଛେ। ଆଉ ଏଇଟା ଆମେ ପହଞ୍ଚି ଆସ୍ଲୁ, ମା ମୁଇଁ ଯଉଛୁଁ ଭିତରକେ। ବହୁତ ବଡ଼ ଥିଲା, ବହୁତ ସୁନ୍ଦର ଲାଗୁଥିଲା। ମା ଆର୍ ମୁଇଁ ଏଇଟା ଯଉଛୁଁ, ମୋର୍ ହଜବେଣ୍ଡ ଆମର୍ ପଛେ ପଛେ ଆସୁଛନ୍, ଭିଡ଼ିଓ ବନାତିଲ୍। ଆଉ ଏଇଟା ମୋର୍ ହଜବେଣ୍ଡ ଦେଖୁଛନ୍ କେତେ ନମ୍ବରରେ ଟିକେଟ୍ କଟା ହେବା ବୋଲି। ଆଉ ଏଇଟା ଯାଉଛନ୍ ତାପନେ। ପୁରା ସଫା, ନିଟ୍ ଆଣ୍ଡ କ୍ଲିନ୍, ବହୁତ ଫ୍ରେଶ୍ ଲାଗୁଥିଲା ହେନୁ, ବହୁତ ସୁନ୍ଦର ଦିଶୁଥିଲା। ଆଉ ମୋର୍ ହଜବେଣ୍ଡର ପଛେ ପଛେ ମୁଇଁ ଏଇଟା ଯାଉଛେଁ ଟିକେଟ୍ କାଟବାର୍ ଲାଗି। ଆଉ ଆମର୍ ଫ୍ଲାଇଟ୍ଟା ଅଛି 10:30 ବେଲେ, ଯେନ୍ତା କଲେ ବି ଟିକେ ଆମକୁ ୱେଟ୍ କରବାର୍କେ ପଡ଼ବା ଟିକେଟ୍ କାଟି କରି, ବହୁତ ଲୋକ୍ ୱେଟ୍ କରିଥିବେ। ଆଉ ଆମେ ଏଇଟା ଯାଉଛୁଁ, ମୁଇଁ ପଲେଇ ଆସ୍ଲି ଟିକେଟ୍ କାଉଣ୍ଟର୍ ନିକେ। ଆଉ ଲେଡ଼ିଜ୍ ମାନେ ଅଲଗା, ଜେଣ୍ଟସ୍ ମାନେ ଅଲଗା, ମୋର୍ ହଜବେଣ୍ଡ ଅଲଗା ଆଡ଼େ ଟିକେଟ୍ କାଟୁଛନ୍। ଆଉ ମୁଇଁ ଆଡ଼େ ମୋର୍ ଟିକେଟ୍ ନେବାର୍ ଲାଗି ଏଇଟା ଆସିଛେଁ। ଦେଖୁନ୍, କେତେ ପୁରା ଭିଡ଼ ଅଛନ୍, ଲାଇନ୍ ଲାଗିଛନ୍। ମା ସାଇଡ଼୍ରେ ଠିଆ ହେଇକରି ଦେଖୁଛନ୍। ଦେଖୁନ୍, ପୁରା ଭଲ୍ ଲାଗୁଥିଲା, ବହୁତ ସୁନ୍ଦର ଦିଶୁଥିଲା ସବୁ ଜିନିଷ୍। ମୋର୍ ଫାର୍ଷ୍ଟ ଟାଇମ୍ ଏ। ଆଉ ଏଇଟା ମୋର୍ ଟିକେଟ୍ ବି ହେଇଗଲାନ, ଆଉ ମତେ ଟିକେଟ୍ ଦେଇଦେଲେ। ଦେଖୁନ୍, ଆଉ ଆମେ ଯିମୁ ଏବେ ଭିତରକେ। ଏଇଟା ଆମେ ଭିତରକେ ଯାଉଛୁଁ, ମା ଆର୍ ମୁଇଁ। ମୋର୍ ହଜବେଣ୍ଡ ଆର ସାଇଡ଼୍ରେ ଅଛନ୍। ବହୁତ ଚେକିଂ ହେସି, ବେଲେ ଲେଡ଼ିଜ୍କୁ ଅଲଗା ସାଇଡ଼୍ ଆବାର୍କେ ପଡ଼ବା। ଦେଖୁନ୍, ଏନୁକେ ଆମେ ୱେଟ୍ କରମୁ, ଆମର୍ ଫ୍ଲାଇଟ୍ଟା ଅଛେ 10:30କେ। ଆଉ ଆମେ ଏବେ ବସ୍ ଧରମୁ, ସେ ଫିଲ୍ଡରେ ଏକା ବସ୍ ଅଛେ, ଯେତେ ଲୋକ୍ ଭି ଯିବେ, ଏଇଟା ଫିଲ୍ଡରେ ଏକା ବସ୍, ଆମେ ବସିକରି ଯାଉଛୁଁ ଆମର୍ ଫ୍ଲାଇଟ୍ ନିକେ। ଆଉ ଆମେ ଫ୍ଲାଇଟ୍ ନିକେ ପହଞ୍ଚି ଆସ୍ଲୁ। ଫ୍ଲାଇଟ୍ରେ କେହେନେ ବସବାର୍ ତାଲି ସଭେ ୱେଟ୍ କରୁଛନ୍, ଫ୍ଲାଇଟ୍ କେତେବେଲେ ଚଲବା। ଏଟା ମୋର୍ ହଜବେଣ୍ଡ ଯାଉଛନ୍। ଆଉ ଫ୍ଲାଇଟ୍ ନିକେ ବସବାର୍ ଲାଗି ବି ଚେକିଂ ହଉଥିଲା, ଟିକେଟ୍ ଦେଖିକରି ଆଉ ଫିର୍ ଚେକ୍ କରୁଥିଲେ ସବୁ। ଏଟା ବହୁତ ଲୋକ୍ ଠିଆ ହେଇଛନ୍। ଆଉ ଏଟା ଫ୍ଲାଇଟ୍ ଚଲିଗଲାନ, ଆମେ ଫ୍ଲାଇଟ୍ ଭିତରେ ବସିଦେଲୁନ। ଫ୍ଲାଇଟ୍ ଚାଲୁଥିଲା, ଉପରକେ ନାଇଁ ଛାଡ଼ବାର୍ ଲାଗି। ବହୁତ ଭଲ୍ ଲାଗୁଥିଲା, ଲେକିନ୍ ମତେ ଟିକେ ଡର୍ ଲାଗୁଥିଲା, ମୋର୍ ଫାର୍ଷ୍ଟ ଟାଇମ୍ ଫ୍ଲାଇଟ୍ ଏ। ଆଉ ଆମେ ଯାଉଛୁଁ ଶିଲଂ। ଆମେ ଶିଲଂରୁ ଫିର୍ ରିଟର୍ନ ଆସ୍ମୁ ଫ୍ଲାଇଟ୍ ନିକେ। ଭଲ୍ ଲାଗୁଥିଲା, ଖୁସ୍ ଲାଗୁଥିଲା।